ପ୍ରଧାନମନ୍ତ୍ରୀ ଆବାସ ଘର ଆପଣମାନେ ନିଜର ମୋବାଇଲରେ ଆପଣମାନେ ଆବେଦନ କେନ୍ତା କରବେ, ସମ୍ପୂର୍ଣ୍ଣ ଡିଟେଲ ଆଜିର ଭିଡ଼ିଓରେ ମୁଇଁ ଆପଣକେ ଶିଖାବି। ଆମର ଓଡ଼ିଶାରେ କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ ଇ ଭିଡ଼ିଓ ଅପଲୋଡ଼ ନାଇଁ ହେବା। ଯାହା ବି ଭିଡ଼ିଓ ମାନେ ଅପଲୋଡ଼ ଦଉଛନ୍, ସେ ଫଟା କମ୍ପ୍ୟୁଟରକେ ଦେଖେଇ ଦେଖେଇ କରି ସେମାନେ ଭିଡ଼ିଓ ବନଉଛନ୍ ଆଜ୍ଞା। ଯେନ୍ଟା କି ମୁଇଁ ଆପଣକେ ଆଜି ପୁରା ଲାଇଭ୍ ପ୍ରମାଣ ସହିତ ମୁଇଁ ଭିଡ଼ିଓ ଦେଖାବି, ଯେନ୍ଟା କି ଆପଣମାନେ ନିଜରଟା ନିଜେ ଆବେଦନ କରିପାରବେ। ଆମର ଇ ଭିଡ଼ିଓ ଗୁଟେ ଦେଖଲା ପରେ ଆପଣମାନେ ନିଜେ ହିଁ ଶିଖିପାରବେ, ଜାଣିପାରବେ, ଆପଣକେ କୌଣସି ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଖବାର ଦରକାର ନାଇଁ ପଡ଼େ। ତ ସେଥିଲାଗି ଆପଣମାନେ ପହଲା କରି ଯଦି ଆପଣମାନେ ଆମର ଫେସବୁକ୍ରେ ଦେଖୁଛନ୍ ବୋଇଲେ ନିହାତି ଫଲୋ କରନ୍, ଆର୍ ୟୁଟ୍ୟୁବ୍ରେ ଯଦି ଆପଣମାନେ ଦେଖୁଛନ୍ ବୋଇଲେ ନିହାତି ଭାବରେ ସବସ୍କ୍ରାଇବ୍ କରନ୍, କାଏଁ ଯେ ସଠିକ୍ ଖବର ଆମେ ଆପଣକେ ପ୍ରଚାର କରସୁଁ। କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ରେ ଆଗେ ଅପଲୋଡ଼ ନାଇଁ ହୁଏ। କେନ୍ ଚ୍ୟାନେଲ୍ରେ ଅପଲୋଡ଼ ହେସି ଆପଣମାନେ ନିହାତି ଜାଣିଛନ୍ ଆଜ୍ଞା। ତ ସେଥିଲାଗି ମୁଇଁ ଚେଷ୍ଟା କରସିଁ ସବୁବେଲେକେ ଆପଣକେ କେନ୍ତା ମୁଇଁ ସଠିକ୍ ଖବରଟା ପ୍ରୋଭାଇଡ଼ କରବି। ତ ସେଥିଲାଗି ଆପଣମାନେ ନିଜର ଯେକୌଣସି ଗୋଟେ ବ୍ରାଉଜରଟେ ଓପନ୍ କରନ୍। ଓପନ୍ କରି ସାରିଲା ପରେ pmayg.nic.in ୱେବସାଇଟ୍କେ ପଲେଇ ଆସବେ। ପୁରା ଭିଡ଼ିଓକେ ଲାଷ୍ଟ ପତେ ଦେଖୁନ୍ ଆଜ୍ଞା, ସବୁ ଶିଖିଯିବେ ପୁରା ବିନ୍ଦାସ, ବେଶୀ କଷ୍ଟ ନାଇଁ ନା, ପୁରା ଇଜିଲି କରିଦେବେ। ତାପରେ ଦେଖୁନ୍, ତଲକେ ପଲେଇ ଆସବେ। ତଲକେ ପଲେଇ ଆସଲା ପରେ ଆଜ୍ଞା, ଇନେ ଆବାସ ପ୍ଲସ୍ 2024 ସର୍ଭେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଆସିଯିବା, ଯେନ୍ଟା କି ଆପଣ ଧୈର୍ଯ୍ୟର ସହିତ ଅପେକ୍ଷା କରନ୍। ପହଲା ଦେଖୁନ୍, ଇନେ ଗୋଟେ ଅପସନ୍ ଦେଇଛେ, ଯେନ୍ଟା କି ଦେଖିପାରୁଥିବେ, ଲେଟେଷ୍ଟ ଆପ୍ ଭର୍ଜନ ଫର୍ ଆବାସ ପ୍ଲସ୍ 2024, ଯେନ୍ଟା କି ଆପଣଙ୍କର ସ୍କ୍ରିନ୍ର ସାମନେ ଦେଖିପାରୁଛନ୍ ଆପଣମାନେ। ଇ ଆପ୍ର ଯେନ୍ଟା କି ଆପଣମାନେ ଡାଉନଲୋଡ୍ କରବେ, ତାର ଲିଙ୍କ୍ ବି ମୁଇଁ ଆପଣଙ୍କ ଡେସ୍କ୍ରିପସନ୍ରେ ଦେଇ ଦେଇଛେ, ଆପଣମାନେ ଯାଇକରି ଚେକ୍ କରିପାରବେ। ପହଲା ଭିଡ଼ିଓକେ ଦେଖୁନ୍, ସବୁ ଶିଖବେ ଆଜ୍ଞା, ପୁରା ବିନ୍ଦାସ କହୁଛେଁ। ଇ ଦୁଇଟା ଆପ୍କେ ଆପଣମାନେ ଓପନ୍ କରିଦିଅନ୍, ତାପରେ ଆପଣମାନେ ଆପ୍କେ ଲୋଡ୍ କରି ସାରିଲା ପରେ ଆପଣମାନେ ନିଜେ ଆବେଦନ କରବେ। ଚାଲନ୍, ମୁଇଁ ଆପଣଙ୍କୁ ପ୍ରମାଣ ସହିତ ଦେଖେଇ ଦଉଛେଁ, ଲାଇଭ୍ ପ୍ରୁଫ୍ ସହିତ ଆଜ୍ଞା। କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ ବି ସାହସ ନାଇଁ କରବା ତାହେଲେ ପୁରା ଭିଡ଼ିଓ ବନାବା ଲାଗି। କେବଳ ଟେକ୍ନିକାଲ ସୂର୍ଯ୍ୟ 01 ହିଁ ଆପଣଙ୍କୁ ପ୍ରୋଭାଇଡ଼ କରୁଛେ ପ୍ରମାଣ ସହିତ। ଆପଣମାନେ ଧୈର୍ଯ୍ୟର ସହିତ ଦେଖୁନ୍ ଆଜ୍ଞା। ତାପରେ ଦେଖୁନ୍, ଆପଣଙ୍କର ମୋବାଇଲଟା ଆପ୍ଟା ଓପନ୍ କରିଦେବେ। ଓପନ୍ କରି ସାରିଲା ପରେ ଇନେ ଆପଣଙ୍କର ନିଜର ଲାଙ୍ଗୁଏଜ୍, ଆପଣ ଯେନ୍ ଭାଷାରେ ଜାନବା ଲାଗି ଚାହୁଁଛନ୍ ସେ ଭାଷା ସିଲେକ୍ଟ କରବେ। ବେଶୀ କରି ମତେ ସୁବିଧା ହଉଛେ ଇଂଲିଶ ଭାଷା, ସେଟା ମୁଇଁ ଇଂଲିଶ ସିଲେକ୍ଟ କଲି। ତାପରେ ଆପ୍କେ ମୁଇଁ ସବୁ କନଫର୍ମ କରିଦେଲି, ଯେନ୍ଟାକି ପରମିସନ୍ ଦେଲି। ପରମିସନ୍ ଦେଲା ପରେ ଦେଖୁନ୍, ସେଲ୍ଫ ସର୍ଭେରେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଇନେ ଯେନ୍ଟାକି ଆପଣଙ୍କର ଆଧାର ନମ୍ବରଟା ଡାଲବେ, ଆଧାର ନମ୍ବରଟା ଯାର ନାଁରେ ଆପଣମାନେ ଆବେଦନ କରୁଛନ୍, କିନ୍ତୁ ଲେଡ଼ିଜ୍ ଲୋକର ନାଁରେ ହିଁ ଆପଣମାନେ ଆବେଦନ କରବେ। ତାପରେ ଦେଖୁନ୍, ଇନେ ଯେନ୍ଟାକି ଆପଣ ଆଧାର ଆଇଡିଟା ଆଲାଉ କରବ। ଆଲାଉ କଲା ପରେ ଦେଖୁନ୍, ଯେନ୍ଟାକି ଯାର ନାଁରେ ଆପଣମାନେ ଆବେଦନ କରୁଛନ୍, ତାଙ୍କର ଫେସ୍ଟା ଇନେ ଇ ଭଳିଆ ଆପ୍ଟା କିନ୍ଦରବା ବନେ କରି, କିନ୍ତୁ ସବୁ ମୋବାଇଲରେ ସପୋର୍ଟ ନାଇଁ ନେବା। ଯେନ୍ ମୋବାଇଲରେ ସପୋର୍ଟ ନଉଛେ ସେ ମୋବାଇଲରେ ହଉଛେ। ତ ସେ ହିସାବେ ଆପଣମାନେ ଇ ଭଳିଆ ଆପଣଙ୍କର ଆପ୍ଟା କିନ୍ଦରବା ନା, ବନେ ଖୁବ୍ ବେଲ୍ ତ କିନ୍ଦରବା। କିନ୍ଦରି ସାରିଲା ପରେ ଦେଖୁନ୍, ତଲେ ଟର୍ମ ଆଣ୍ଡ କଣ୍ଡିସନ୍ ଲେଖା ଅଛେ, ସେ ଟିକ୍ ଚିହ୍ନା ମାରବେ। ଟିକ୍ ଚିହ୍ନା ମାରି ସାରିଲା ପରେ ଦେଖୁନ୍, ଇନେ ଗୋଟେ ଲେଖା ଅଛେ ପ୍ରୋସିଡ୍ ଅପସନ୍। ପ୍ରୋସିଡ୍ ଉପରେ ଆପଣମାନେ ସିଲେକ୍ଟ କରବେ, ଯେନ୍ଟାକି ଆପଣମାନେ ସାମନେ ଦେଖୁଛନ୍, ଇ ଭଳିଆ ଆପଣଙ୍କର ରହେବା। ତ ଇନେ ହିଁ ଆପଣମାନେ ପ୍ରୋସିଡ୍ ଉପରେ ଆପଣମାନେ ସିଲେକ୍ଟ କରବେ। ଚାଲନ୍, ମୁଇଁ ଆପଣଙ୍କର ସାମନାରେ କରି କରି ଦେଖେଇ ଦଉଛେଁ। ତାପରେ ଦେଖୁନ୍, ଯାରଟା ଆପଣମାନେ ଆବେଦନ କରୁଛନ୍, ତାଙ୍କର ଫଟୋଟା ଇନେ, ଫେସ୍ଟା ଇନେ ସ୍କାନ୍ କରବେ। ସ୍କାନ୍ କରି ସାରିଲା ପରେ ଦେଖୁନ୍, ଇ ଭଳିଆ ଆସିଯିବା। ଯେତେବେଲେ ଆସୁଛେ, ଇ ଭଳିଆ ଆପଣଙ୍କର ଆସବା, ଆଉ ଥରେ କରବେ। ତାପରେ ତାଙ୍କର ନାଁ ସବୁ ଡିଟେଲ୍ ଦେଖାବା, ତାଙ୍କର ଜନମ ତାରିଖ ସବୁ ଦେଖାବା, ଯାରଟା ଆପଣମାନେ ଆବେଦନ କରୁଛନ୍। ଇ ଭଳିଆ ଆପଣଙ୍କର ସବୁ ତାଙ୍କର ଫଟୋ, ସବୁ ଆଡ୍ରେସ୍ ସବୁ ଦେଖିପାରବେ, ଯେନ୍ଟାକି ତାଙ୍କର ନାଁ, ଗାଁ। ଆଉ ତାପରେ ଇନେ ଆପଣଙ୍କୁ ଗୋଟେ ପିନ୍ ବନା ପଡ଼ବା। ଓକେ ମାରି ସାରିଲା ପରେ ଇନେ ଗୋଟେ ଚାରଟା ନମ୍ବର ଗୋଟେ ବନାବେ, ଆପଣ ନିଜର ଭାବିଥିବେ। ଉପରେ ଯେନ୍ ନମ୍ବରଟା ଲେଖବେ ଚାରଟା ନମ୍ବର, ତଲେ ବି ସେ ସେମ୍ ନମ୍ବର ରଖବେ। ଉଦାହରଣ ସ୍ୱରୂପ 1 2 3 4 ହଉ କିମ୍ବା ଯାହା ବି ଗୋଟେ ଭାବିକରି ଆପଣମାନେ ନିଜେ ଗୋଟେ ନମ୍ବର ଗୋଟେ ରଖବେ, ମନେ ରଖବେ। ତ ସେ ହିସାବେ ନିଜେ ଆପଣ ଗୋଟେ ନମ୍ବରଟେ ଆପଣମାନେ ଭରିଦେବେ। ଉପରେ ଯେନ୍ ନମ୍ବର ଦେଇଥିବେ, ତଲେ ବି ସେ ନମ୍ବରଟା ଆପଣମାନେ ଡାଲବେ। ଭିଡ଼ିଓ ଟିକେ ଲମ୍ବା ହେବା, କିନ୍ତୁ ଗୁଟେ ଭିଡ଼ିଓରେ ହିଁ ଆପଣମାନେ ସବୁ ଶିଖବେ। ସେଥିଲାଗି ମୁଇଁ ଆପଣଙ୍କୁ କହୁଛେଁ ବାରମ୍ବାର, ଭଲ୍ ହିସାବେ ଦେଖୁନ୍ ଆର୍ କରୁନ୍। ତାପରେ ଯେନ୍ ନମ୍ବରଟା ଡାଲିଥିଲେ, ସେ ନମ୍ବରକେ ଦେଖୁନ୍, ଉପରେ ଏଣ୍ଟର ପିନ୍ ଲେଖୁଛେ, ସେ ନମ୍ବରକେ ଆର୍ ଥରେ ଇନେ ଦେବେ। ଦି ସାରିଲା ପରେ ଦେଖୁନ୍, ଇନେ ଯେନ୍ଟାକି ଲଗ୍ଇନ୍ ଅପସନ୍ ଦେଇଛେ, ଲଗ୍ଇନ୍ ଆପଣମାନେ କରବେ। ଲଗ୍ଇନ୍ କରି ସାରିଲା ପରେ ଦେଖୁନ୍, ଇନେ ଆପଣଙ୍କର ଓଡ଼ିଶା ସିଲେକ୍ଟ କରବେ। ତାପରେ ଆପଣଙ୍କର ଜିଲ୍ଲା, ଯେନ୍ ଜିଲ୍ଲାରେ ଆପଣମାନେ ବିଲଙ୍ଗ କରୁଛନ୍, ଆପଣ କଳାହାଣ୍ଡି ଠାନୁ ଆରମ୍ଭ କରି ଯେତେ ଆମର ଓଡ଼ିଶା ଯେନ୍ ଜିଲ୍ଲାରେ ଆପଣମାନେ ବିଲଙ୍ଗ କରୁଛନ୍, ସେ ଜିଲ୍ଲାଟା ଦେବେ। ତାପରେ ଆପଣ କାଏଁ କରବେ? ଆପଣଙ୍କର ବ୍ଲକ୍ ଦେବେ, ଆପଣ ଯେନ୍ ବ୍ଲକ୍ରେ ବିଲଙ୍ଗ କରୁଛନ୍ ସେ ବ୍ଲକ୍ଟା ଦେବେ। ତାପରେ ଦେଖୁନ୍, ବ୍ଲକ୍ ଦେଇ ସାରିଲା ପରେ ଆପଣଙ୍କର ପଞ୍ଚାୟତ, ଆପଣ କେନ୍ ଗ୍ରାମ ପଞ୍ଚାୟତ ଅଛନ୍, ସେ ଗ୍ରାମ ପଞ୍ଚାୟତଟା ଇନେ ସର୍ଚ୍ଚ କରବେ। ତାପରେ ପଞ୍ଚାୟତ ଦେଇ ସାରିଲା ପରେ ଆପଣ କେନ୍ ଗାଁ, ଯେନ୍ ଗାଁର ଆପଣମାନେ ସେ ଗାଁଟା ଇନେ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଦେଖୁନ୍, ଆପଣ ସବୁ ଦେଖିଦେବେ। ଦେଖି ଦେଇ ସାରିଲା ପରେ ତଲେ ଗୁଟେ ଅପସନ୍ ଦେଇଛେ ପ୍ରୋସେସ୍ ଉପରେ, ଇ ଉପରେ ଆପଣମାନେ ସିଲେକ୍ଟ କରବେ। ଧୈର୍ଯ୍ୟର ସହିତ ଦେଖୁନ୍, ସବୁ ଜାନବେ, ଶିଖବେ। ତାପରେ ଇନେ ଦୁଇ ପ୍ରକାର ଅପସନ୍ ଦେଖାବା। ପହଲା ଉପରର ଅପସନ୍କେ ଯିବେ ଆଜ୍ଞା, ଯେନ୍ଟାକି ଏଡ୍ ବେନିଫିସିଆରୀ ସର୍ଭେ ଦେଇଛେ, ଏଡ୍ ଏଡିଟ୍ ସର୍ଭେ ଦେଇଛେ। ତ ସେ ଜାଗାରେ ହିଁ ଆପଣମାନେ ସିଲେକ୍ଟ କରିବେ। ମୁଇଁ ଆପଣଙ୍କ ସାମ୍ନାରେ କରି କରି ଦେଖେଇ ଦଉଛେଁ, ଯେନ୍ଟାକି ଆପଣ ଜାଣବା ଲାଗି ଆଉ ଟିକେ ସୁବିଧା ହେବା। ଦେଖନ୍, ଇ ଉପରେ ଆମେ ସିଲେକ୍ଟ କର୍ମା। ସିଲେକ୍ଟ କଲା ପରେ ଦେଖନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସ୍ବା। Applicant name of the head ବୋଲୁଛେ, ଯାର୍ ନାଁରେ ଆପଣମାନେ ଆବେଦନ କରୁଛନ୍, ତାଙ୍କର ନାଁଟା ଇନେ ଦେବେ। ପହଲା କରି ଦେଖନ୍, ଆପଣ ଲେଡ଼ିସ୍ ଲୋକର୍ ନାଁରେ ହିଁ ଆପଣମାନେ ଆବେଦନ କରବା ଲାଗି ଚେଷ୍ଟା କରବେ। ଯଦି ଲେଡ଼ିସ୍ ଲୋକ୍ ନାଇଁ ନା ବୋଇଲେ ଆପଣମାନେ ସେଟା ବ୍ଲକ ସାଙ୍ଗେ କଥା ହେଇକି ଯେ କରବେ। ପହଲା ଆପଣ ଆଧାର ନମ୍ବର ଦେଲେ, ନାଁ ଲେଖିଦେଲେ, ତାପରେ ଆଧାର ନମ୍ବର ସବୁ କ୍ୟାପିଟାଲରେ ଲେଖିବେ ଆଜ୍ଞା। ତାପରେ ଆପଣ ମେଲ୍ ଫିମେଲ୍ ଦେବେ, ତାପରେ ST କି OBC ଯାହା ଆପଣଙ୍କର କାଷ୍ଟ ଥିବା, ସେ ହିସାବେ ଆପଣମାନେ ସିଲେକ୍ଟ କରବେ। ମୁଇଁ ଜଣେ ଗୋଟେ କରୁଛେଁ, ତାଙ୍କର ଅଛି ST, ତେଣୁକରି ମୁଇଁ ST select କଲି। ତାପରେ ଏଜ୍, ତାଙ୍କର ବୟସ କେତେ ହଉଛେ, ସେ ବୟସଟା ଆପଣମାନେ ସିଲେକ୍ଟ କରବେ। ତାପରେ ଆଜ୍ଞା ଦେଖନ୍, ସେ ବାହା ହେଇଛନ୍ କି ନାଇଁ ବୋଲି ପଚରୁଛେ, ତେଣୁକରି ସେ ଜଣେ ବିଧବା, ତେଣୁକରି ମୁଇଁ ଅନମ୍ୟାରିଡ଼ରେ ଦେଇଦେଲି ଆଜ୍ଞା। ତାପରେ ରହେଲା ଦେଖନ୍, ତାଙ୍କର ବାପାର ନାଁ ପଚରୁଛେ, ବାପାର ନାଁ, ହଜବେଣ୍ଡ ନାଁ, ଦୁଇ ନାଁ ଦେବେ। ତ ସବୁଠାରୁ ବଢ଼ିଆ ହେବା ଯଦି ବାପା ଅଛନ୍ ବୋଲେ ବାପାର ନାଁ ଦେବେ, ହଜବେଣ୍ଡ ଅଛନ୍ ବୋଲେ ହଜବେଣ୍ଡର ନାଁ ଦେବେ। ତଲେ ଇନେ ଯେନ୍ଟାକି ବଡ଼ ହରଫରେ ଲେଖବେ, ସବୁବେଲେ ଯେନ୍ଟାକି କ୍ୟାପିଟାଲ ଲେଟରରେ ହିଁ ଲେଖବା ଲାଗି ଚେଷ୍ଟା କରବେ। ତାପରେ ଆଜ୍ଞା ଦେଖନ୍, ଇନେ ଗୋଟେ ଅପସନ୍ ଦଉଛେ, କ୍ୟାପସନ୍ ବୋଲି ଦଉଛେ, ଯେନ୍ଟାକି ଆପଣ କେତେ ପାଠ ପଢ଼ିଛନ୍ ବୋଲି ଲେଖୁଛେ ଆଜ୍ଞା। ତ ଆପଣ ଯେତେ ପାଠ ପଢ଼ିଥିବେ ସେଟା ଦେବେ, ଯଦି ନାଇଁ ପଢ଼ବା ବୋଲେ ଲିଟିଲ୍ ଲେଟର୍ ଲେଖବେ, ଯେନ୍ଟାକି ଆପଣ ନାଇଁ ପଢ଼ବା ବୋଲିକରି। ତାପରେ ଆଜ୍ଞା ଦେଖନ୍, ଆପଣ ଗୋଟେ କ୍ୟାପସନ୍ ଅପସନ୍ ଦଉଛେ। କ୍ୟାପସନ୍ ଅପସନ୍ରେ ଆପଣ କାଣା କରବେ, ଆପଣ କାଏଁ କାମ କରୁଛ ବୋଲି ପଚରୁଛେ। ତେଣୁକରି ସେ ଯେହେତୁ ଲେବର କାମ କରୁଛନ୍, ତେଣୁକରି ଆମେ ଲେବର ଉପରେ ସିଲେକ୍ଟ କର୍ମା। ଯଦି ଆପଣ ଅଲଗା କାମ କରୁଥିବେ, ଅଲଗା ହିସାବେ ସିଲେକ୍ଟ କରବେ। ତ ସେ ହିସାବେ ଆପଣ ଯେନ୍ କାମ କରୁଥିବେ, ସେ ହିସାବେ ଆପଣ ମଧ୍ୟ ତଲେ ଦେଖନ୍ ଲେବର ଲେଖା ହେଇଛେ, ହେ ତଲର ଅପସନ୍ରେ ଲେବରରେ ସିଲେକ୍ଟ କଲେ। ତ ଆପଣଙ୍କର ସୁବିଧା ଯେନ୍ କାମ କରୁଛନ୍ ସେଟା ସିଲେକ୍ଟ କରବେ। ତାପରେ ଆପଣଙ୍କର ଫ୍ୟାମିଲି ମେମ୍ବର, ଆପଣଙ୍କର ପରିବାରରେ କେତେ ଜଣ ଅଛନ୍ ବୋଲୁଛେ। ଯେହେତୁ ମୁଇଁ ଯାରଟା କହୁଛେଁ ତାଙ୍କର ପରିବାର ସେ ଜଣେ ଅଛନ୍, ତେଣୁକରି ମୁଁ ୱାନ୍ କଲି। ଯଦି ଆପଣଙ୍କ ପରିବାର ତିନି ଚାରି ଜଣ ଥିବେ, ତିନି ଚାରି ଜଣ କରବେ। ତାପରେ ଆପଣଙ୍କର ପରିବାରରେ ଦେଖନ୍ ସେ ଡିସାବିଲିଟି ଅଛନ୍ କି ବୋଲୁଛେ, ଯେନ୍ଟାକି ବିକଲାଙ୍ଗ ବୋଲୁଛେ, ଆମେ ନୋ କରିଦଉଛୁଁ। ତାପରେ ଆଜ୍ଞା ଦେଖନ୍, ଇନେ ଯେନ୍ଟାକି ଆପଣଙ୍କର କାଏଁ ବେମାର ଅଛେ କି ବୋଲି ପଚରୁଛେ, ତ ଆମେ ନନ୍ ଲେଖିଦେଲୁ। ତାପରେ ଆନୁଆଲ୍ ଇନକମ୍, ଆପଣ କେତେ ଟଙ୍କା ଇନକମ୍ କରୁଛନ୍ ସେଟା ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରିଦେଇ ସାରିଲା ପରେ ଦେଖନ୍, ତଲକେ ଉପରକେ ସବୁ ଟିକେ ଭେରିଫାଏ କରିଦେବେ, ଏସବୁ ଦେଖିଦେବେ ଠିକ୍ ଅଛେ କି ନାଇଁ ନା। ତାପରେ ଠିକ୍ ଯଦି ଅଛେ ବୋଲେ ସେଭ୍ ଆଣ୍ଡ ପ୍ରୋସିଡ୍ ଉପରେ ଆପଣମାନେ ସିଲେକ୍ଟ କରବେ। ତାପରେ ଇନେ ଯେନ୍ଟାକି ଓକେ ଅପସନ୍ ଗୋଟେ ପଲେଇ ଆଉଛେ, ଇ ଓକେ ଅପସନ୍ରେ ହିଁ ଆପଣମାନେ ଓକେ କରିଦେବେ। ଚାଲନ୍, ମୁଇଁ ଆପଣଙ୍କ ସାମନେ କରି କରି ଦେଖେଇ ଦଉଛେଁ, ଯେନ୍ଟାକି ଆପଣ ଜାଣବା ଲାଗି ଆଉ ଟିକେ ସୁବିଧା ହେବା। ତାପରେ ଦେଖନ୍, ଆମେ ଯାରଟା କରୁଛେଁ ତାଙ୍କର ଟିକ୍ ଚିହ୍ନ ମାରବେ, ଯେହେତୁ ସେ ପରିବାରରେ ଜଣେ ଅଛେ, ଆପଣ ପରିବାର ଯେତ୍କି ଥିବା ସବୁ ଏଡ୍ ବେନିଫିସିଆରୀ କରିପାରବେ, ଯଦି ଅଛେ ବୋଲେ ପରିବାରରେ। ତ ତାପରେ ପ୍ରୋସିଡ୍ ଉପରେ ସିଲେକ୍ଟ କର୍ମା। ଖାଁସି ଗୋଟେ ଲାଗଲା ହଉ, ଖରାପ ନାଇଁ ଭାବବେ। ତାପରେ ଦେଖନ୍, ଇନେ ଯେନ୍ଟାକି ବ୍ୟାଙ୍କ ଆକାଉଣ୍ଟ ଦେବା ଲାଗି କହୁଛେ, ଆପଣ ପୋଷ୍ଟ ଅଫିସ ହଉ, ଯେକୌଣସି ବ୍ୟାଙ୍କର ଆକାଉଣ୍ଟ ଚାହିଁଲେ ଆପଣମାନେ ଦେଇପାରବେ, ସେଟା ଆପଣଙ୍କ ଉପରେ ରହେଲା। ଯଦି ଦେବାର ଅଛେ ବୋଲେ ଆକାଉଣ୍ଟ ନମ୍ବର ମାନେ ସବୁ ଭରିଦେବେ, ଯେନ୍ଟାକି ପୋଷ୍ଟ ଅଫିସ ଠାନୁ ଆରମ୍ଭ କରି ଯେକୌଣସି ବ୍ୟାଙ୍କରେ ଖାତା ଖୋଲିଛନ୍ ସବୁ ଡିଟେଲ୍। ଆମେ କୌଣସି ବ୍ୟାଙ୍କର ଭରବାର ନାଇଁ, ତେଣୁକରି ଆମେ ଉପରେ ଯେନ୍ ଟିକ୍ ଚିହ୍ନ ଦେଇଛେ, ଟିକ୍ ଚିହ୍ନ ମାରଲେ କୌଣସି ଭରବାର ଦରକାର ନାଇଁ ନା। ତ ଆମେ କୌଣସି ତାଙ୍କର ବ୍ୟାଙ୍କ ଦେବାର ନାଇଁ ନା, ତେଣୁକରି ଆମେ ଟିକ୍ ଚିହ୍ନ ମାରଲୁ। ତାପରେ ଇନେ ନେକ୍ସଟ ଅପସନ୍ରେ ଆମେ ସିଲେକ୍ଟ କରିଦେଉଁ। ମେନ୍ଟା ହେଲା ଇଟା ଆଜ୍ଞା। ଦେଖନ୍, ପହେଲା କାଏଁ କରବେ, ଆପଣ ନିଜର ଘରେ ଅଛନ୍ କି ଭଡ଼ାରେ ଅଛନ୍, ସେ ଯେହେତୁ ନିଜର ଘରେ ଅଛେ, ଓନର୍ ଲେଖଲୁ। ତାପରେ ଘର କେନ୍ ଟାଇପ୍ର, କଚା ଘର, କଚା ଘର ଲେଖଲୁ। ତାପରେ ତାଙ୍କର ଏରିଆ କେନ୍ଟା ରହୁଛେ, ଆପଣଙ୍କର କେନ୍ ଟାଇପ୍ର ରହୁଛେ ଆଜ୍ଞା ଦେଖନ୍, ତେଣୁକରି ସେ କଚା ଘର, କଚା ଘର ଲେଖଲୁ ଆଜ୍ଞା। ତାର ବଖରା କେତେଟା ଅଛେ ନା ଦୁଇଟା ରୁମ୍ ଅଛେ କି ବୋଲି ପଚାରୁଛେ, ତେଣୁକରି ତାଙ୍କର ଗୋଟେ ରୁମ୍ ଅଛେ, ତେଣୁକରି ଆମେ ଗୋଟେ ରୁମ୍ ହିଁ ସିଲେକ୍ଟ କଲୁ। ତାପରେ ଆଜ୍ଞା ଦେଖନ୍, ତାଙ୍କର ଲାଟ୍ରିନ୍ ଫେସିଲିଟି ଅଛେ କି ବୋଲି ପଚାରୁଛେ, ତାଙ୍କର ଲାଟ୍ରିନ୍ କିଛି ନାଇଁ ନା, ତେଣୁକରି ଆମେ ନୋ ଅପସନ୍ରେ ସିଲେକ୍ଟ କରୁ। ତାପରେ ଅଛେ ଆଜ୍ଞା ଦେଖନ୍, ଆପଣଙ୍କର ଲେଖା ହଉଛେ, ଆପଣଙ୍କର କାଣା ଇନକମ୍ ସୋର୍ସ ଅଛେ କି ବୋଲି ପଚାରୁଛେ, ତେଣୁକରି ତାଙ୍କର କିଛି ନାଇଁ ନା। ତ ଆପଣ ଯେନ୍ ହିସାବେ ଇନକମ୍ ସୋର୍ସ ଥିବା ଲେଖିପାରବେ, ଯଦି ଏଗ୍ରିକଲଚର ଅଛି, ଏଗ୍ରିକଲଚର ଆପଣଙ୍କ ଉପରେ ରହେଲା, ତ ତେଣୁକରି ତାଙ୍କର କିଛି ନା, କ୍ୟାପସନ୍ ଆମେ ଲେଖିଦେଲୁ ଆଜ୍ଞା। ତାପରେ ଆଜ୍ଞା ଦେଖନ୍, ଯେନ୍ଟାକି ଆପଣ ଜାଣବାର୍ ଆଉ ଟିକେ ସୁବିଧା ହେବା ମୁଇଁ କରିଦଉଛେଁ। ଇନେ ତାଙ୍କର କୌଣସି ଇନେ ଏଗ୍ରିକଲଚର ଲାଗି ଆମେ ଲେଖୁଛେ, ତେଣୁକରି ଆମେ କଲ୍ଟିଭେସନ୍ ଉପରେ ସିଲେକ୍ଟ କଲୁ। ତାପରେ ଅଛେ ଆଜ୍ଞା ଦେଖନ୍, ଯେନ୍ଟାକି ତାଙ୍କର ଚାର୍ ଚକିଆ ଅଛେ ବୋଲି ପଚାରୁଛେ, ଆମେ ନୋ କଲୁ। ସବୁ ଯେନ୍ଟାକି ହର୍ଟିକଲଚର ଅଛେ ବୋଲି ପଚାରୁଛେ, ଆମେ ନୋ ନୋ କଲୁ। ତିନିଟା ସବୁ ଯାକ ଯେନ୍ଟାକି ନୋ ନୋ, ମାନେ କିଛି ବି ତାଙ୍କର ଯେନ୍ଟାକି ଜଣେ ଯୋଗ୍ୟ, ତେଣୁକରି ଆମେ ସବୁ ତାଙ୍କର ଡିଟେଲ୍ ସବୁ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ବୋଲି ସେଟା ବି ନୋ କଲୁ। ଆପଣ ଦେଖୁଥନ୍ ସ୍କ୍ରିନ୍ରେ ମୁଇଁ ଯେନ୍ତା ବତଉଛେଁ, ସେ ହିସାବେ ଆପଣମାନେ ଲେଖି ଆନବେ ଆଜ୍ଞା। ତାପରେ ଦେଖନ୍, ସବୁ ଯେନ୍ଟାକି ପଚରଉଛେ ଆମର, 15,000 ଇନକମ୍ କରୁଛନ୍ ବୋଲି ଅଧିକା ବୋଲୁଛେ, ନାଇଁ କଲୁ। ତାପରେ ଆପଣଙ୍କର ଲେଖୁଛେ ଆଜ୍ଞା ଦେଖନ୍, ଇନକମ୍ ଟ୍ୟାକ୍ସ ଦଉଛନ୍ କେଁ, ସେଟା ବି ନାଇଁ କଲି। ତାପରେ ନୋ ଅପସନ୍। ତାପରେ 5 ଏକର ଜମି ଅଛେ ବୋଲି ସେଟା ବି ନାଇଁ। ତାପରେ 2.5 ଏକର ଜମି ଆପଣଙ୍କର ଅଛେ ବୋଲି ସେଟା ବି ନାଇଁ କଲି। ତାପରେ ଆଜ୍ଞା ଦେଖନ୍, ଆପଣ ଘରଟା ନିଜର ନାଁରେ ଅଛେ କି କାଣା ବୋଲି ପଚରଉଛେ ଆଜ୍ଞା। ମେନ୍ଟା ହେଲା ଏଇଟା ଦେଖନ୍, ଆପଣଙ୍କୁ ମୁଁ କହିଦଉଛେଁ ବାରମ୍ବାର, ଆଉ ଟିକେ ଧ୍ୟାନ ଦେଇଥନ୍, ସେଟା ଯେନ୍ଟାକି ନୋ କରବେ। ତାପରେ ଏଇଟା ବି ପଚରଉଛେ ଆପଣଙ୍କର ଯେନ୍ଟାକି କରବା, ଆପଣ ଧ୍ୟାନ ଦେଇକରି ଦେଖୁଥନ୍, ମୁଇଁ ଯେନ୍ ଯେନ୍ଟା ନୋ ମାରୁଛେଁ, ସେ ଆପଣମାନେ ନୋ କରବେ। ପହେଲା ଦେଖନ୍, ଆପଣଙ୍କୁ ଯେନ୍ ବତଉଛେ, ସେ ହିସାବେ ଆପଣମାନେ ସବୁ ନୋ ନୋ ହିସାବରେ କରିନେ, ଆପଣ ଯେନ୍ଟା ଏଲିଜିବଲ୍ ଥିବେ, ସେଟା ଆପଣମାନେ ସିଲେକ୍ଟ କରାତେ ନେବେ ଆଜ୍ଞା। ତାପରେ ଆପଣ ନିଜ ଇଟା ହେଲା ସବୁଠାରୁ ମେନ୍ଟା, do you have a land contact, ଜମି, ଘର ବନାବା ଲାଗି ଆପଣଙ୍କ ନାଁରେ ଜମି ଅଛେ ବୋଲି କହୁଛେ, ଆମେ ତେଣୁ ଅଛେ, ତେଣୁକରି ୟେସ୍ କଲୁ। ତଲରଟା ବି ଆପଣମାନେ ଯେନ୍ଟାକି ରହୁଛେ ଘରଟା, ଆପଣ ତାପରେ ଗଭର୍ଣ୍ଣମେଣ୍ଟରୁ ଘର ନଉଛନ୍ ବୋଲି କହୁଛେ, ତେଣୁକରି ଆମେ ୟେସ୍ କଲୁ ଆଜ୍ଞା। ତାପରେ ମୁଇଁ ଆପଣଙ୍କୁ ଆଉ ଟିକେ ସୁବିଧା ହିସାବେ ଦେଖେଇ ଦଉଛେଁ, ଯେନ୍ଟା ଆପଣ ଧ୍ୟାନ ଦେଇକରି ଦେଖୁନ୍, ମୁଇଁ ଯେନ୍ଟା ମାରିଛେଁ ସେ ହିସାବେ ଆପଣମାନେ ଏନ୍ତା ସିଲେକ୍ଟ କରବେ ବୋଇଲେ ଆପଣମାନେ କମ୍ପଲସରି ଘରଟା ପାଇବେ। ଆପଣ ଯେତେ ବଖରା ସବୁ ଡିଟେଲ୍ ଆପଣ ଧ୍ୟାନ ଦେଇକରି ଦେଖୁନ୍, ମୁଇଁ ଯେନ୍ଟା ଫିଲ୍ଅପ୍ କରିଛେଁ ଏନ୍ତା ହିସାବେ ଆପଣମାନେ ସବୁ ଫିଲ୍ଅପ୍ କରବେ। ଯଦି ଆପଣମାନେ ଯୋଗ୍ୟ ଅଛନ୍ ବୋଇଲେ ନିହାତି ଆବାସ ଘର ସର୍ଭେ କର। ଯେନ୍ମାନେ ଅଯୋଗ୍ୟ ଅଛନ୍ ସେମାନେ ଆଜ୍ଞା ଟୋଟାଲ୍ ସର୍ଭେ ନାଇଁ କରନ୍, କାଁ ଯେ ଆପଣ ଆବେଦନ କଲେ ବି ଆପଣମାନେ କଟି ଯିବେ। ତ ସେଥିଲାଗି ତାପରେ ରହେଲା ଦେଖୁନ୍, ଆପଣକେ ମେନ୍ଟା ହେଲା ଇନେ ଯେନ୍ଟା କି ଲୋକେସନ୍ ଟ୍ରାକ୍ ହେବା AI ତରଫରୁ। ଇନେ ଯେନ୍ ଫଟୋ ଚିହ୍ନା ବାକି ଦେଇଛେ, ଦେଖୁନ୍, ଆପଣଙ୍କର ସ୍କ୍ରିନ୍ର ସାମ୍ନାରେ ଯେନ୍ ଘର ବନାବା ଲାଗି ଫଟୋ ଦିଏ, ସେ ଫଟୋକେ ଘରକେ ଆପଣମାନେ ଭିଡ଼ିଓନେ ଦେଖୁଛନ୍। ତ ସେ ଭଳିଆ ଘରକେ ଆପଣମାନେ ଆମେ ବନଉଛୁଁ, ଯେନ୍ ଆମେ ସର୍ଭେ ଗୁଟେ ଆଜ୍ଞା ଘରଟା କରି ଯାଇଥିଲୁ। ତ ଏନ୍ତା ଝାଟି ମାଟି ଘରର ଫଟୋ ହିଁ ଆପଣ ବନାବା ଲାଗି ଚେଷ୍ଟା କରବେ। ଯଦି ଆପଣମାନେ ନିଜର ଝାଟି ମାଟି ଘର ଅଛେ ବୋଇଲେ ସେ ଘର ଆପଣମାନେ ଆବେଦନ କରୁନ୍। ତାପରେ ଦେଖୁନ୍, ଇନେ ଗୁଟେ ଲେଖୁଛେ ଅପସନ୍, ଯେଟା ଓଲ୍ଡ ହାଉସ୍ ଆମେ ଲେଖମା ତଲେ ଆଜ୍ଞା। ଓଲ୍ଡ ହାଉସ୍ ଲେଖିକରି ରିମାର୍କରେ ଓଲ୍ଡ ହାଉସ୍ ଲେଖବେ, ସବୁବେଳେ ଚେଷ୍ଟା କରୁନ୍ ରିମାର୍କରେ ଓଲ୍ଡ ହାଉସ୍। ତାପରେ ସେଭ୍ ଆଣ୍ଡ ନେକ୍ସଟ ଉପରେ ଆପଣମାନେ ସିଲେକ୍ଟ କରବେ। ତାପରେ କେନ୍ ଜାଗାନେ ଆପଣମାନେ ଘର ବନାବେ ସେଟା ଦେଖଉଛେ। ତ ସେ ଯେନ୍ ଜାଗାରେ ଆପଣମାନେ ଘର ବନାବେ ସେ ଜାଗାର ଫଟୋ ଇନେ ଦିଅ ବୋଲି କହୁଛେ। ତ ସେ ପୁରୁଣା ଘରକେ ଉଧରେଇ କରି ଘର ବନାବେ, ତେଣୁକରି ସେ ଘରକେ ଆମେ ଆଉ ଥରେ ଘର ବନାବେ, ସେଥି ଆମେ ଉଲ୍ଟେ ଇଟା କରିଦଉଛେ। ଦେଖୁନ୍, ଆପଣ ସ୍କ୍ରିନ୍ର ସାମ୍ନାରେ ମୁଇଁ ଦେଖେଇ ଦଉଛେ। ତ ସେ ପୁରୁଣା ଘରକେ ଆଉ ଥରେ ଆମେ ଫଟୋ ଖିଚୁଛୁଁ, ଯେନ୍ ଘରକେ ଆଉ ଥରେ ଉଧରେଇ କରି ସେମାନେ ଆଉ ଥରେ ଘର ବନାବେ। ତ ସେ ହିସାବେ ମୁଇଁ ଆପଣଙ୍କୁ କରିଦଉଛେ, ଯେନ୍ଟାକି ଆପଣ ବି ନିଜର ଯେନ୍ ଜାଗାରେ ଘର ବନାବେ ସେ ହିସାବେ ଆପଣମାନେ ନିଜେ ନିଜେ କରବେ। ତାପରେ ଆଜ୍ଞା ଦେଖୁନ୍, ସିଲେକ୍ଟ କରି ଏଟା ନ୍ୟୁ ହାଉସ୍ ଇ ଲେଖ ଲେଖବେ ଆଜ୍ଞା, ଯେନ୍ ଆମେ ରିମାର୍କରେ। ତାପରେ ଦେଖୁନ୍, ଏନେ ମିସ୍ତ୍ରୀର ସହାୟତା ନେବ କି ବୋଲି ପଚରୁଛେ। ତ ସେ ନେବାର୍ ନାଇଁ ନା କୌଣସି ମିସ୍ତ୍ରୀ, ଯଦି ନେବାର୍ ଅଛେ ବୋଲେ ୟେସ୍ କରବେ, ନାଇଁ ହେଲେ ନୋ କରବେ। ଆମେ କୌଣସି ମିସ୍ତ୍ରୀର ସହାୟତା ନେବାର୍ ନାଇଁ ନା, ତେଣୁକରି ଆମେ ନୋ ଅପସନ୍ରେ ସିଲେକ୍ଟ କର୍ମା। ତାପରେ ଦେଖୁନ୍, ଆପଣ କେନ୍ ଟାଇପ୍ର ଘର ବନାବ, ସେ ଘର ବନାବାଟା ମାନେ ସବୁ ଡିଟେଲ୍ ଇନେ ଦେଖୁନ୍, କେଚମ୍ୟାଚ୍ ମାନେ ସବୁ ଦେଇଛେ। ଆପଣକେ ଯେନ୍ ଘର ପସନ୍ଦ ଲାଗ୍ବା ସେ ଘର ନେବା ଲାଗି ଚାହୁଁଛନ୍ ବୋଲେ ଇନେ ଯେନ୍ଟାକି ଟିକ୍ ଚିହ୍ନ ମାରି ପାରବେ। ତ ଆପଣଙ୍କର ସୁବିଧା ହିସାବେ ଦେଖୁନ୍, ଯେନ୍ ଟାଇପ୍ର ଆସୁଥିବା ସେଟା ସିଲେକ୍ଟ କରବେ। ତାପରେ ସିଲେକ୍ଟ କରି ସାରିଲା ପରେ ଦେଖୁନ୍, ଇ ଭଳି ଆପଣଙ୍କର ପଲେଇ ଆସବା। ଆପଣ ଯେନ୍ଟା ଆବେଦନ କରିଥିଲେ ଆପଣ ସବୁ ଡିଟେଲ୍ ଦେଖାବା, ସେ ଡିଟେଲ୍ ମାନକେ ଆପଣ କାଏଁ କରବେ, ସବୁ ଡିଟେଲ୍ ଦେଖାତେଲ୍ ନେବେ ଆଜ୍ଞା। ଯଦି ଆପଣ ଠିକ୍ ଲାଗୁଥିବା ବୋଲେ ଆପଣମାନେ ଆବେଦନ ନେକ୍ସଟ ଉପରେ ଆପଣମାନେ ସିଲେକ୍ଟ କରବେ। ଦେଖୁନ୍, ଆମର ସକ୍ସେସ୍ ହେଇଗଲା। ଇ ଭଳି ଆପଣମାନେ ନିଜେ ନିଜେ ମୋବାଇଲରେ ଆପଣମାନେ ନିଜେ ନିଜେ ଆବେଦନ କରିଦିଅନ୍। ଏନ୍ତା ହିସାବେ ଆପଣଙ୍କର ଏଇ ଭଳିଆ ପଲେଇ ଆସବା, ଯେନ୍ଟାକି ସବୁ ସକ୍ସେସ୍ ହେଲା ପରେ ଆପଣମାନେ ଯେନେ ଅପଲୋଡ଼ ଦେଇଛେ, ସର୍ଭେ ଦେଇଛେ, ଇନେ ଆପଣମାନେ ସିଲେକ୍ଟ କରବେ। ତାପରେ ଇନେ ଯେନେ ଆଧାର କାର୍ଡ଼ ଭେରିଫାଏ ଅପସନ୍ ଦେଇଛେ, ଇନେ ଆଧାର କାର୍ଡ଼ ଭେରିଫାଏ କରବେ, ଟିକ୍ ଚିହ୍ନ ମାରି ଦେଇକି ଉପରେ ଟିକ୍ ଚିହ୍ନ ମାରବେ, ଭେରିଫାଏ କରିଦେବେ। ତାପରେ ଜବ୍ କାର୍ଡ଼କେ ଭେରିଫାଏ କରିଦେଲେ ଇ ହିସାବେ ଆପଣ ଘରଟା, ଆବାସ ଘରଟା ଆବେଦନ ହେଇଯିବା। ତ ଏନ୍ତା ହିସାବେ ଆପଣମାନେ ସବୁ ଆବେଦନ କରନ୍। ଭିଡ଼ିଓ କେନ୍ତା ଲାଗଲା ନିହାତି ଆପଣମାନେ କମେଣ୍ଟ ସେକ୍ସନରେ ବତାବେ। ପହଲା କରି ଦେଖୁଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।